ଇଟା ବଡ଼ ଚିଙ୍ଗଡ଼ି ଆନା ହେଇଛେ ଯେ, ସବୁ ଛିଲା ଛୁଲି ହଉଛେ। କିଏ ଜାନବାର୍ ନି। କିଏ ଜାନବାର୍ ନି। ଟିଟଲାଗଡ଼ ଗଲା ବେଳକୁ ଘିନି ଆନଲା, ହେଲେ କିଏ ଜାନବାର୍ ନି। ଯେଟା କିଏ ହିଟେଇ ନି ଜାନବାର୍, ଟିକେ ଟିକେ କରି ହିଟେଇ ଦେଖୁଛନ୍ ସମସ୍ତେ ଥରେ ଥରେ। କେନ୍ତା ଖୋଲୁଛୁ? ହଁ, ଠିକ୍ ଅଛି, ନହେଲେ ହେନ୍ତା ଖୋଲବା। ଇଆଡ଼େ ବସିକରି ବିରି ସେଟା କରଛନ୍। ଇଆଡ଼େ ଚିଙ୍ଗଡ଼ି ବଡ଼ ବଡ଼ଟା, ଇଆଡ଼େ ବେବି ମା ଇଟା କରୁଛନ୍ ବିରି। ଏଦେ ବସିକରି ଇଟା ବିରି, ଇଟା ବଡ଼ ବଡ଼ଟା। ଗୁଟେ ଗୁଟେ ରହିଯାଇଛେ ଗୁଟା କିନି। ଗୁଟା ଟଲଗା ଦଉଛନ୍। ଆର୍ ସେମାନେ ଗୀତ ଗାଇ ଗାଇ ଚିଙ୍ଗଡ଼ି ଧୁଉଛନ୍। ଏ ଦେ କାଣା ହେଇଗଲା, କାଣା ହେଇଗଲା ଗୀତ ଗାଇ ଗାଇ ଚିଙ୍ଗଡ଼ି ବଟା ହଉଛେ। କେ କାଣା ହେଇଗଲା ହାଏ, କାଣା ହେଇଗଲା ସଜନୀ କେ। ଜଲଦି ଖୁସି ହେଇଯାଏସି। ବାଲ୍ ଭଜାଟା। ସବୁ ଖାଇବ ବେଲା। କଞ୍ଚି ଟିକେ ନା। ଏଟା ବି? ଗୋଡ଼। ସାଡେ ବେବି ମା। ମାଂସ। ବେବି ମା। ହେଟା ନି ଶିଖେ। ଖାନି ଦେ ତୁଇ। ଇ ଦାଢ଼ି, ଦାଢ଼ି ଖାଲି। ଦାଢ଼ି କେ ଖା। ହଏ, ହଏ। ଦାଢ଼ି ଦେଖୁଛ? ଏ ଦି ଦାଢ଼ି ଦେଖଲାନ। ଦାଢ଼ି। ଇଆଡ଼େ ବାବା ଗାଲ ଦଉ ଦଉ। ଏ ଭର୍ତ୍ତା ଯେ ବିଗିଡ଼ି ଯାଉଛି। ଆଜି ବରଫ ଦିଆଟା ବୋଲୁଛି। ହେଲେ ଏଇଟା ହଉଥିଲା ଗୋ, ମୁଇଁ ଆନିଲି, ଫେର୍ ଫ୍ରିଜର ଭିତରେ ଭରିଛି। ବରଫ ଦିଆଟା, ଆଜିରଟା କେନୁ ହେବା? ଲା ସଜନୀ କେ କାଣା ହେଇଗଲା। ଗୁଟେ ଟା ମିଲା ହେଲା ଚିଙ୍ଗଡ଼ି ଏରିଆ। ଚିଙ୍ଗୁଡ଼ି ଭାଜୁଛୁ, ଭାଜ ଆର୍ ଖା। ବଡ଼ ଚିଙ୍ଗୁଡ଼ି। ଆମେ ଏନ୍ତା ମାସେ ଖାଉନି, ସେ ଛୁଆ ଗୁଟେ ଯେତେ କାନ୍ଦଲା ଯେ ନି କହନ, ସେଥିଲାଗି ବୋଲି ବାଧ୍ୟ ହେଇକରି ଗଲା। ନି ହେଲେ ମାଘ ମାସେ କିନି ଆମେ କିଛି ନି ଖାଉଁ, ଚିଙ୍ଗୁଡ଼ି ନି, ମାଛ ନି, ମାଂସ ନି, କିଛି ନି। ବେଲେ କିନି ସେ ଯେ ହଁ, ବି ତାହାକେ ଛୁଆକେ ଜର୍ ଆନିଛେ ବେଲା ବେଲେ କିଛି ମାନି ନି ହେଲା। ସେ ଭାତ ଖାଇବା ବୋଲି ଆନଲା, ରାତିରେ ଏଇଟା ରାନ୍ଧୁଛେ ମୁଇଁ। ହଁ, ମୁହଁ କାନ ବୋଇ ତ ମୁହଁ ଫୁଲିଛେ ରେ। ହଁ ତ। ଏ ବାଟେ କାଲ କେଡ଼େ ମୁହଁ ଫୁଲିଛେ। ମୁଇଁ ନେଇଥିଲି, ଭଜା ବଡ଼ି ଦେଲି ଯେ। ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଆଉ ଗୁଟେ ନୂଆ ଭିଡ଼ିଓକେ ଆପଣମାନଙ୍କର ସ୍ୱାଗତ। ଆରୁ କିନି ଆଜି 2 ନମ୍ବର ଥର ବଡ଼ି ପକେଇଦେଲିନ। ଆର୍ ଏତ୍କି ଫେନ୍ ଆଉଛେ, ମୁଇଁ ସେ ଛାଲି ଥିଲାଟାକେ ବତରମୁ ବୋଲଛନ୍ କିନି, ବେଲେ ସେଟା ଟିକେ ମେହନତ କେନ ପଡୁଛେ, ବାକି କିନି ବଢ଼ିଆ ଫେନ୍ ଆଉଛେ। ଆର୍ ହେ ସାଧାଟା ଯେନ୍ତା କଲେ ବିରି ଟିକେ କମି ଯାଏସି ଫେନ୍। ଆର୍ ଏଇଟା ବେଲେ ଏତେ ସୁନ୍ଦର, କେନୁ ଆନଲୁ ରେ ବୁଇ? ଆର୍ ଏତେ ସୁନ୍ଦର ହଉଛେ ବଡ଼ି କିନି, ସେଟା ଦେଖିଲେ ଆଗୁର୍ ଲୋଭ ଲାଗିଯିବା। ହଁ, ଦେଖୁଛୁ। ଆମର୍ ମିଞ୍ଚୁକେ ତ ଭଲ୍ ନି ଲାଗ୍ବାର୍, ରାତି ସାରା ଉଠ୍ ବସ୍, ଉଠ୍ ବସ୍, ଉଠ୍ ବସ୍ ହେଇଯାଉଛେ। ଆର୍ ସେ ତାର୍ ବାପାର୍ ଦିହି ବି ଠିକ୍ ନିନ ଟିକେ, ଆର୍ ତଥାପି ବି କିନି ଆଜି ଦୁଇଥର ପଲେଇ ଗଲେନ ରେ ବବି। ପୂଜା କରି ଦୁଇଥର ପଲେଇ ଗଲେନ। ଚାହା ପାନି ଟିକେ ପିଇ ଦେଇକରି ପଲେଇ ଯାଇଛନ୍। ଉଷୁ କଷା କିଛି ନି ଖାଇବାର୍। ଆର୍ ଟାଇମ୍ କେ ଟାଇମ୍ ତ ଉଷୁ ନି ଖାଇଲେ ଦିହି ପା ମାନେ ନସୁଥିବା, ହେଲେ ମତେ ଥର୍ ଥର୍ ଲାଗୁଛେ, ଜର୍ ଆନୁଛେ ବୋଇଲେ, ଆର୍ ଫେର୍ ପଲେଇ ଗଲେନ, ଗାଡ଼ି ଧରିକରି ପଲେଇ ଗଲେ। ଠିକ୍ ଅଛେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ବେଲେ ଇତେ ସାଙ୍ଗେ ହେନ୍ତା ବୁଲି ବୁଲି ତାର୍ ଦିହି ବି ଠିକ୍ ନିନ, ପରେ ତାର୍ ହାତେ କାଣା ଗୁଟେ ବାହାରିଛେ ଯେ କିନି ସେ ଉଠ୍ ବସ୍ ହେଇଯାଉଛେ। ଆରୁ ମତେ ଫୋନ୍ କରବା, ଆଜି ଯଦି ଫୋନ୍ କରବା ଭଲ୍ ନି ଲାଗ୍ବା ବେଲେ ତ ମୁଇଁ ଆଜି ପଲାମି, ନି ହେଲେ 2 ଦିନ ଆର୍ 2 ଦିନ ବିରି ପକାମି, ତାହେଲେ ବଡ଼ି ପକାମି, ତାହେଲେ କିନି ଆର୍ ଇମାନକେ ଜର୍ ଜୁରା ଆନଛି ବେଲେ ବି କିନି ଇଆଡ଼େ ବି ଦରକାର ହଉଛେ ଆର୍ ସିଆଡ଼େ ବି ଦରକାର ହଉଛେ। ତାର୍ ହାତ୍ ଚିଉଁଚି ବୁଲୁଥିଲା ବହୁତ ଟିକେ, କାଣା ବାହାରି ଯାଇଛେ। ବେଲେ ସେ ପୁଚୁ ବି କାନ୍ଦୁଛେ କେତେଟେ। ବାକି ମୁଇଁ ତ କାମେ ଗୁଟେ ଆଇଛେଁ ଯେ, ତାର୍ ଦିହି ପା ନସିଛେ ବୋଲିକି ଜାନଲି ବି ଆର୍ ମୁଇଁ ପଲେଇ ଆଇଛେଁ। ହେଲେ ଲୋକ୍ ବୋଲବେ କିନି ଦିହି ପା ନସିଛେ ଆର୍ ବଡ଼ି ପକଉଛୁ କେନ୍ତା କରି ବୋଲବେ। ବେଲେ ସେ ନିରୁ ଯେନ୍ ଇମାନଙ୍କର ଘରେ ଆର୍ ଜଣେ ଭଡ଼ା ନି ଅଛନ୍ କେଁ, ସେ ବହୁତ୍ ଟିକେ କରି ଧରି ଲାଗସନ୍ ଯେ, ଆର୍ ବବି ବି ଟିକେ ଟିକେ କେନ୍ତା କରି କୁରା ଲାଗସି, ହେନ୍ତେ ହେଇ ନି ପାରେ। ଆର୍ ତାର୍ଟା ପକେଇ କରିଛେ, କାହାକେ ଗୁଟେ ଦେଇ ଦେଇଛେ 10 କେଜି ଘିନିକିରି। ଆର୍ ମୁଇଁ ବେଲେ କିନି, ମତେ କାହାର୍ଟା ପକେଇ କଲେ ଭଲ୍ ନି ଲାଗେ ବୋଲି ମୁଇଁ ନିଜେ ପକାମି ବୋଲି। ଫ୍ରେଣ୍ଡସ୍ ମାନଙ୍କୁ ହାଏ କହିଦେ, ପୁଚୁ କେନ୍ତା ହାଏ କହେସି? ହାଏ, ହଁ। ଗୁଡ଼ି ଗୁଟେ କେନୁ ପାଇଲୁ ରେ ବେଟା ଏଟା? ପତାକା। ହଁ, ଫିତା ଏଟା ଦୁଇଟା। କେଡ଼େଟେ ମୁଡ଼ା ସୂତା ଦେଇଛନ୍, କେନ୍ ଦାଦା ଏଟା? ପ୍ରତୀକ? ରିତିକ କେଁ? ହେନ୍ତା କେଁ? ଏଟା ଯେ ଲିଆ ବସ୍ତେ କାଲି ଘିନି ଆନିଦେଇଛେ। ଆର୍ କେନେ ଭାଜ୍ମା ବେଲା ଆରୁ ପକେଇଦେଲା ଆରୁ ମିଞ୍ଜୁ ପଲେଇଗଲା। ଆର୍ ଏହେଦେ ସେ ବୋଲଛେ କିନି, ମୁଇଁ ଲିଆ ବଡ଼ି ଟିକେ ଟିକେ କରି, ଟିକେ ଟିକେ କରି ଥଣ୍ଡାରେ ମୁଇଁ ପକେଇଦେମି ଆର୍ ନେଇଯିମା ନ ଉପରକେ ବୋଲଛେ, ପରାତ୍ ମାନକୁ ପକେଇଦେମି ବୋଲଛେ। ଆର୍ ମୁଇଁ ଲିଆ ବଡ଼ି ଟିକେ ନି ଜାନେ କିନି, ମୁଇଁ ସେ ପାକ୍ କରିଦେମି ନ ବୋଲଛେ, ଆର୍ ତୁଇ ପଲାଲେ ବି ମୁଇଁ ବଡ଼ି ପଠେଇଦେମି ନ ବୋଲଛେ। ଆର୍ ଇଟା କେତେ ଟଙ୍କାର ଘିନି ଆନିଛେ ଯେ କିଏ ଜାନେ। ଆର୍ ମୁଇଁ ଫେର୍ ବିରି ବତରେଇ ଦେଇଛେଁ ଆଜି, ଯଦି ଆ ବଲବା ବେଲେ ତ ପଲାମି ବେଲେ, ଏଇ ନିରୁ ମାନେ ଅଛନ୍ ଯେନ୍ ଭଡ଼ା ନିଏ, ମାନେ ପକେଇ ପୁକା ବି ଦେସନ୍। ଆର୍ ସେ ଯେନ୍ ଗୁଟେ ଅଛନ୍, ଆର୍ ସେମାନେ ବି କିନି ବହୁତ ସାହାଯ୍ୟ କରି ଲାଗସନ୍ ଏତାକେ। ବେଲେ ସେ ବି ନି ହେଲେ ପକେଇଦେମି ଗୋ ବୁଇ ବୋଇଲେ ଆର୍ କହିଲେ ବେଲେ ମୁଇଁ ପକେଇ ଦେଇଛେଁ। ଆର୍ ଏତି ଆସ ବଲବା ବେଲେ ମୁଇଁ ହେତେ ପଲାମି। ମିଳିମିଶିକିରି ଅଛେ ଯେ, ବାକି କିଛି ନି କହେ। ଆର୍ ମୁଇଁ ଯାଏସି ଶାଗୁ ଟିକେ ଅନେ କରମି ପରେ, ଶାଗୁ ଟିକେ ଟିଞ୍ଚୁକେ କହେମି, ଦୋକାନେ ବଇସି କିନି, ବେଲେ ଟିଞ୍ଚୁକେ କହିଦେମି ବେଲେ ଶାଗୁ ଟିକେ ଧରି ଆଇବା ବେଲେ। କାଇଁ ଯିବୁ? କାଇଁ ଯାଉଛୁ ରୀତି? ଇଟା କିନି, ତମେ ବତରେଇ ଥ ନାନୀ, ମୁଇଁ ପକାମି ନ ବୋଲୁଛନ୍, ମୁଇଁ ତ କେନ୍ତା କରମି ଯେ ନି ଭାବବାର୍ ତାଲ୍ ହାଏ। ହାଏ। ପକେଇଦେମି ବୋଲୁଛନ୍ ଯେ, ବାକି ଇତିର୍ ହାତ୍ ଯଦି ଛାଡ଼ି ଯାଇଥିବା ବେଲେ ନି ଯାଏ। ଆର୍ ଏନେ ଛୁଆମାନେ ବି ପଢ଼ିଛନ୍ କିନି, ସେ ତାଙ୍କର୍ ଦିହି ବି ଭଲ୍ ନି ଲାଗଲା ବେଲକେ ମୁଇଁ ରହିଯାଉଛେଁ। ଆର୍ କିଏ ଗୁଟେ ଶୁନଲେ ବଲବା କିନି ବଡ଼ି ପକେଇ ଆଇଛେ ଆର୍ ଲାଡ଼ ହଉଛେ ବଲବା, ବାକି ବଡ଼ି ପକାବାର୍ ହିସାବେ ବି ଆଇସିଲି, ବାକି ଦେଖିଲି ଯେ ଏମାନଙ୍କର୍ ଦିହି ପା ନସୁଛେ ବେଲକେ ମତେ ଟିକେ ଭଲ୍ ନି ଲାଗ୍ଲା। ଆସିଗଲା ଆର୍ ଗୁଟେ, ହାଏ। ହେନ୍ତା କେଁ, ଆମର୍ ମିଞ୍ଚୁ ବି କିନି ବଡ଼ି ପକେଇଛେ। ତମର୍ ବଡ଼ି ହେନ୍ତା ନି ହେବାର୍, ଆମର୍ ମିଞ୍ଚୁ ହେନ୍ତା ହଲଦିଆ ଗଲ୍ ଗଲ୍ ହେଇଛେ ବଡ଼ି ଦେଖ। ହେଁ? ଏଟା ସବୁ ସେ ପ୍ରତୀକ ଘରେ, ବେଲେ ନିରୁ ଘରେ ଏଇଟା ସବୁ ଦୁକାନ ବିକସନ୍, ପୂଜା ସାମାନ ସୁମନି ସବୁ କିନି ଏନେ, ସବୁ ଜିନିଷ୍ A ରୁ Z ତକ୍ ସବୁ ଜିନିଷ୍ ମିଲସି। ହଁ, ଦରକାର ହେଲେ ଆଇବେ। କିଏ କିଏ ବଙ୍ଗୋମୁଣ୍ଡା ଗୁଲେଇ ଛକ୍, ଛକରେ ପୁରା ଛକେ ଛକେ ଅଛି। ଆର୍ ଗୁଲେଇ ଛକ୍ କେନ୍ଟା ବୋଇଲେ ତ ସମସ୍ତେ ଜାନିଛନ୍। ଦୁଇ ତିନିଟା ଘର ଛାଡ଼ିକିରି ନାଇଁ, ହୋତା ପୂଜା ଦୁକାନ। କିଏ କିଏ ଆଇବେ ବୋଇଲେ ଆଇବେ, ସବୁ ଜିନିଷ୍ ଇନେ ପାଇବେ। କାଁ ବୋଇଲେ ରେ ବୁଇ? ଏଇଟା ହଉଛନ୍ ଦୁକାନର ମାଲିକେ। ଆର୍ ସେ ଭାଇ ଯାଇଛନ୍ ପୂଜା କରି, କେନ୍ ମନ୍ଦିର ପୂଜା କରସନ୍ ବି କିନି, ବୋଇଲେ ସେନକେ ପୂଜା କରି ଗଲା ବେଲକେ ଦେଖୁନ୍ ବୋଉ ବି ଯାଇଛେ ଲିଆ ବଡ଼ି ପକେଇ, ବେଲେ ମୁଇଁ କିନି ଏଇଟା, ଯେତ୍କି ଝୁନଗା ଥିଲା ତାହାକେ କାଟିଦେମି, ଆର୍ ଆଲୁ ଗୁଟେ ଅଧେ ଦେଇଦେମି ବୋଲେ, ଆର୍ ଭାଜିଦେମି ବୋଲିକରି ମୁଇଁ ଏଇଟା କାଟି ଦଉଛେଁ। ଆର୍ ଚୁନାଚୁନି କିଛି ନାଇଁ, ଖାଲି ଝୁନଗା ଦେଇଦେମି। ଜହ ହେଇଯିବା ବେଲେ ତ ଖାଲି ଝୁନଗା ଦେଇଦେମି, ନାଇଁ ହେଲେ ଆଲୁ ବି ନି ଦିଏନ। ଆର୍ ଯଦି ଟିକେ କମ୍ ହେଲା ଲେଖେନ୍ ଲାଗ୍ବା ବେଲେ କିନି ଆଲୁ ଗୁଟେ ମିଶେଇଦେମି ଆର୍ ତାହାକେ ମୁଇଁ ଭାଜିଦେମି। ଭାତ୍ ଦାଏଲ୍ ହେଲାନ, ଦାଏଲ୍ ବି ନି ପଡିଯିବାର୍ ତେଲ୍, ଭାତ୍ ହେଇ ଗାଲି ସାରିଲାନ। ଆର୍ ଦାଏଲ୍ ଖାଲି ସିଝିଛେ, ପରଝା ପୁରଝି କିଛି ନି କରବାର୍ ତେ। କାଣା ରାନ୍ଧମି, କାଣା ରାନ୍ଧମି ବୋଇନି ଦେଖିଲି ଯେ ଝୁନଗା ଟିକେ ବୁଢ଼ା ହେଇଯାଉଛେ କିନି, ଝୁନଗା ଭାଜି ଦେସି ବୋଇଲି। ଉପରକେ ଯାଉଛେଁ ମୁଇଁ, ଉପରେ ସମସ୍ତେ ବସିକରି ବଡ଼ି ପକଉଛନ୍ କିନି। ବଡ଼ି ପକଉଛନ୍ ଯେ ମୁଇଁ ଦେଖି ଯାଉଛେଁ। ଏଟା କେନ୍ କେନ୍ ବଡ଼ି ମାନେ ପକଉଛନ୍ ଯେ। ଏଦେ ବେବି ମା ବି ବଡ଼ି ମାନେ କେନ୍ କେନ୍ ବଡ଼ି ମାନେ ପକଉଛନ୍ ଯେ। ଏନ୍ ବଡ଼ି ପକଉଥିଲେ ହାତ୍ ଟିକେ ଧୁଇ ଚଲେଛେଁ। ଏ ଦେଖ, ଇ ବଡ଼ି ମାନେ। ଏ ତ ଦାଦା। ଏ ଦେ। ଇଟା କେତେଟେ ବଡ଼ି ପକେଇଛନ୍। ଇଆଡ଼େ ମାନେ ଇଆଡ଼େ ଇପେକ୍। ଇଟା ଅଏଲା ସିଝେଇ ଦେଇକରି ରଖିଦେଇଛନ୍। ଏଇଟା ଅଏଲା, ଇଟା ସିଝେଇ ଦେଇକରି ଶୁଖେଇ ଦେଇଛନ୍। ଇଟା ଆଜି ସକାଲେ ବନେଇଥିଲେ ବଡ଼ି। ଇଟା ଏଛେନ୍ ଖରା ଥି ବନଉଛନ୍ ଏତେ ବସିକରି। କେତେ ବଡ଼ି ଦେଖୁନ୍, କେତେଟେ। ଏତେ ବଡ଼ି ତ ଜହ ଦିନ ନି ଯାଏନ। ବଡ଼ି ବନା ଚାଲିଛେ, ବନା ଚାଲିଛେ, ବଡ଼ି ବନା ଚାଲିଛେ। ଚା ପିପି। ଚା ଟିକେ ଟିକେ ପିଇବି, ବଡ଼ି ବନା ଚାଲିଛେ। ସରିଲା। ସରିଗଲା ବେଲେ ମୁଇଁ ପ୍ରତୀକ ଘରକେ ପଲେଇ ଆଇଲି। ଅଧା ଭାଜିଥିଲି ଆର୍ ଅଧା ନି, ଆର୍ ଏଇନା ଭାଜି ଦଉଛେଁ ପ୍ରତୀକ ଘରେ। ଆର୍ ଏଇଟା ପ୍ରତୀକର ମା ରାନ୍ଧିଛନ୍ ଆମିର୍। ଲିଆ ବଡ଼ି ନାଇଁ, ଏଟା କଖାରୁ କଲି କରି କରି କରୁଛନ୍, ଆର୍ ଦାଇଲ୍ ପରଝିବାର୍ ଲାଗି କରୁଛନ୍। ଆର୍ ଏନ୍ତେ କରି ଫେର୍ ବଡ଼ି ପକଉଛେ। ସେଟା କିନି ହେତ୍କି ହେଇ ସାରିଲାନ, ଆଜି ବଡ଼ି ପକାବାର୍ ଲାଗି କିନି ଜୀବନ ବାଧି ଗଲାନ। ଆର୍ ମୁଇଁ ପଲାମି ନ ବେଲି ଯେନ୍ତା କିନି ଆଜି ଇଟା ଲିଆ ବଡ଼ି ଲାଗି ପାଟି ସେ ପକଉଛେ। ମୁଇଁ କାଲ୍‌କେ ଯିମି ନ ବେଲି ଯେନ୍ତା ଇଟା ଲିଆ ବଡ଼ି ଲାଗି ପାଟି କରି ପକଉଛେ ଏଟା। ନି ବୁଝେ, ବାଲ୍ଟି ନା ହେଟା ଗୁଲି ଦେଇଛେ। ଆର୍ ସେ ଆମର୍ ଇତି ଟିକେ ଭଲ୍ ନି ଲାଗବାର୍ ବୋଲଛେ କିନି, ମୁଇଁ ସେଥିଲାଗି ବୋଲିକିରି ପଲାମି। ଆର୍ ଦେଖୁନ୍ କେତେ ବଡ଼ି ଆଜି ଦିନରେ ଏକା 2 ବାଜିଗଲାନ, ଇ ବି ଗାଧବାନି କି ମୁଇଁ ବି ଗାଧବାନି। ମୁଇଁ ଯାଉଛେଁ ଗାଧି, ଆର୍ ଇ ସାର୍ମି ଆର୍ ମୁଇଁ ଯିମି ନ ବୋଲଛେ। ଆର୍ ଆଜିର୍ ଭିଡିଓ ଇନ ମୁଇଁ ରଖୁଛେଁ। ଏ କାଁ ବୋଲୁଛନ୍ ବାପା ଯେ? ବାପା କାଁ ବୋଲି ରଡୁଛନ୍ ଯେ?